ଆଚ୍ଛା, ମାତା, ଶୁନ ନୁ, ଇ ତମେ କେତେ ବରଷ ନୁ ଇ ଚଉଲ୍ କେ ନିମରାବାଟା ଶିଖିଛ? ପିଲା ଦିନ ନୁ କି କେନ୍ତା? ମୁଇଁ ବଡ଼ ଧାଙ୍ଗରୀ ନି ହେଇଥି ବେଲନୁ ଚଉଲ୍ ନିମରା, ଧାନ୍ କୁଟା, ମୁଇଁ ସମଲା ଲାଗି ତ ମୋର୍ ମା ଛାଡ଼ି ନେଲା ନା ଘର୍ ଦୁଆର୍। ଆଚ୍ଛା, ଆଚ୍ଛା। ହଁ। ଛୋଟ ବେଲନୁ। ଇ ଚଉଲ୍ ନିମରାବାଟା ପିଲା ଦିନର୍ ନୁ ଶିଖିଛ କେଁ? ହେଁ? ଏତ୍କିଟା ପାହାଡ଼ୁନ୍ ଗୁଟେ ମୋର୍ ବୁଆ ବନେଇ ଦେଇଥିଲା ଯେ, ଏତ୍କି, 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 ଏତ୍କି କରି କୁଟବି। ଆଚ୍ଛା। ଆର୍ ରାନ୍ଧମୁ। କେନ୍ତା କରି କୁଟ, କେନ୍ତା କରି କୁଟ ଦେଖା ହୋ ତ। ଏନ୍ତି କରି, ଏନ୍ତି କରି କୁଟମୁ, ଏନ୍ତି କରି ଫୁନମୁ। ହଁ। ଆର୍ ନିମରାମୁ, ସେକରାମୁ, ଧାନ୍ ନେଇଥିଲେ ଫୁନି ପାଥରି କରି ନେମୁ, ରଖିଦେମୁ, ପେନ୍ କେନ୍ ଆନମୁ ବୁଆ, ରାନ୍ଧମୁ ଭାତ୍ ଗାଧି। ଆର୍ ଏବେ ତ ହେନ୍ତି କୁଟବାଟା ନି ଦିଶବାର୍ ନେ। ନାଇଁ ନା ବୁଆ, ଏବେ କୁଟବାଟା ନାଇଁ ନା, କଟେନ୍ ନାଇଁ ନା, କୁଟବି ଫୁନି ଦୁଇ ମାନ୍ ଧାନ୍। ଆଚ୍ଛା। କଟେନ୍ ନାଇଁ, ପାହାରୁନ୍ ଅଛେ। ପାହାରୁନ୍ ଅଛେ? ହଏ। ଯେ ପାହାରୁନ୍ କେ ଏବେ କାମ୍ କରାଉଛ ତାକି ରଖିଦେଲା? ନାଇଁ ନା, ନାଇଁ। କେନ୍ତି କଟେନ୍ ଥିଲେ ତ ପାହାରୁନ୍ କୁଟବ। ହଁ। କେନ୍ତି କରବ? କେନ୍ତି ସେ ଏବେ ଚଉଲ୍ ମାନେ କରୁଛ? ଏ, ହେ ମିଲ୍ ତି ତ ପେଲଉଛନ୍ ନା। ମିଲ୍ ତି? ଆର୍ କେ। ଠିକ୍ ଅଛେ। ତମର୍ ଘରେ।